ଏଟା ଗୁଟେ ଡବଲ ସପ୍ଟାରେ ଡବଲ ବର୍ଡର। ଏଟା ଗୁଟେ କଲର କମ୍ବିନେସନ ତ ମସ୍ତ ଅଛେ ପୁରା। ଏଟା ଦେଖୁନ୍, କେତେ କମ ପ୍ରାଇସ ରେ ମିଲୁଛେ, ପୁରା ବିଶ୍ୱାସ ବି ନାଇଁ ଲାଗବା। ଆସିଗଲା। ପୁରା ଫୁଲ ବଡି ରେ ମିଲନ ସପ୍ଟା। ତ ଇତାର କାମଟା ପୁରା ସଫା, ପୁରା କ୍ଲିନ ଆଉ ପୁରା ୟୁନିକ କଲର କମ୍ବିନେସନ ରେ ଅଛି। ଏତାର ଲୁକ୍ ଗୁଟେ ଦେଖୁନ୍, କେନ୍ତା ଅଲଗା ଆସବା ଯେ ପୁରା ପିନ୍ଧଲେ। ବିଚିତ୍ରାପୁରୀର ଡିଜାଇନ ଦେଇ ଦେଇଛେ। ହାଫ ବିଚିତ୍ରାରେ ଅଛି। କପର ସଲଫେଟ ରେ ଏଟା ନୂଆ କୁଠି ଆଇବା। ପୁରା ୟୁନିକ ଡିଜାଇନ ପାଇବେ। ଅରିଜିନାଲ ତାର ମାନେ ଡିଜିଟାଲ ପ୍ୟାଟର୍ନ ଯେନ୍ଟା ଶାଢ଼ୀର ଟେକ୍ସଚର ବାଲାଟା, ଏଟା ଅଛି। ହାଫ ରାଉଣ୍ଡ ଟେରାକୋଟା ଷ୍ଟାର ସପ୍ଟା, ଆଉ ଏଟା ବକ୍ସ ପ୍ୟାଟର୍ନ ରେ ଅଛି। ବୋଇତ ଡିଜାଇନ ରେ ଅଛି, ଡବଲ ସପ୍ଟା ଅଛି, ସିଙ୍ଗଲ ସପ୍ଟା ଅଛି, ପୁରା ୟୁନିକ ଡିଜାଇନ ସପ୍ଟା ଅଛି, ବଡିର ମଝିରେ ଅଛି ଦେଖୁନ୍ ଏଟା। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ କୃଷ୍ଣା ହ୍ୟାଣ୍ଡଲୁମ୍ କେ। ଆଜି ଆମେ କେତେ ରୁ କେତେ ଶାଢ଼ୀ ଦେଖମା? ଆଜି ଯେନ୍ଟା କମ ରେଟ ର ଥାନ ଶାଢ଼ୀ ମାନେ ଆସି, 2600 2700 ରୁ ନେଇକରି ପାଟ ଫାଟ ନୁ ସବୁ ଧରିକରି ସବୁ 24,000 ତକ ଦେଖା ହବା। 24,000 ତକ ସବୁ ଦେଖା ହେବା ନା? ହଁ। A to Z ସବୁ କଲେକ୍ସନ ଆଜି ଟିକେ ଟିକେ ଦେଖିଦେମା। ତ ଚାଲୁନ୍, ଡେରି ନାଇଁ କରି କରି ଭିଡିଓ କେ ଷ୍ଟାର୍ଟ କରମା। ପହଲା ଫୁଲ ଟିସୁ ଉପରେ ଦେଖା ହବା। ଫୁଲ ଟିସୁ ରୁ ଷ୍ଟାର୍ଟ କରମା। ଦେଖୁନ୍, ଏଟା ଫୁଲ ଟିସୁ ରୁ ଷ୍ଟାର୍ଟ ହେଇଯାଉଛେ। ଏ ଦେଖୁନ୍, ହାଫ ହାଫ କଲର ରେ ଅଛେ ନାଇଁ? ସାଇନିଂ ଦେଖୁନ୍ ଖାଲି, କେତେ ବଢିଆ ଆସୁଛେ ଯେ। ଏ ତ ଡିଜାଇନ ଜଣା ନାଇଁ ପଡବାର ସାଇନିଂ ର ଲାଗି, ବାକି ବହୁତ ବଢିଆ କଲେକ୍ସନ ଟେ ଅଛେ। ଏଟା ହଉଛେ ଆଁଚଲଟା ତାର, ଦେଖୁନ୍, ଏଇଟା ହଉଛେ ଫୁଲ ବଡିଟା। ଏଇଟାର ପ୍ରାଇସ ଟା କେତେ ରହବା? ଏଟା 22,500 ପଲେଇ ଆଇବା। 22,500 ରେ ଫୁଲ ଟିସୁ। ଫୁଲ ଟିସୁ। ଦେଖୁନ୍, 22,500 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଆସିଗଲା ବେବି ପିଙ୍କ ରେ ନା? ଏଇଟା ବି ଫୁଲ ଟିସୁ। ଏଟା ବି ଫୁଲ ଟିସୁ। ଦେଖୁନ୍, ଏଇଟା ବି ଫୁଲ ଟିସୁ ଆସି ଯାଉଛେ ବେବି ପିଙ୍କ ରେ। ବେବି ପିଙ୍କ ରେ ଅରେଞ୍ଜ ର କମ୍ବିନେସନ ଅଛେ। ଏଇଟା ହଉଛେ ଆଁଚଲଟା, ଦେଖୁନ୍ କେତେ ସାଇନିଂ ଆସୁଛେ ଦେଖୁନ୍। ଆଉ ଇତାର ଫୁଲ ବଡି ଟି ଟିକେ ଦେଖିଦେମା, ଏଇଟା ହଉଛେ ଫୁଲ ବଡିଟା। ଏଇଟାର ପ୍ରାଇସ ଟା କେତେ ରହବା? ଏଟାର ରେଟ ବି ସେମ ରହବା, 22,500 ପଲେଇ ଆଇବା। 22,500 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା କପର ସଲଫେଟ କଲର ନା? କପର ସଲଫେଟ ରେ ଏଟା ନଅ କୁଠି ଆଇବା। କପର ସଲଫେଟ ରେ ନବ କୁଠି। ଏଇଟା ଗୋଟେ ୟୁନିକ ଡିଜାଇନ ପୁରା ଅଛି ଦେଖୁନ୍, ଫୁଲ ଟିସୁ ଉପରେ ପୁରା ୟୁନିକ ଡିଜାଇନ ଟେ ଅଛି। ଏଇଟା ହଉଛେ ଆଁଚଲଟା ସିଙ୍ଗଲ, ପୁରା ଏଇଟା ଝୁଣ୍ଟିରେ ଅଛି, ପୁରା ବଡ ଝୁଣ୍ଟି କାମ ହେଇଛେ। ଦେଖୁନ୍, ଏଇଟା ଫୁଲ ବଡିଟା। ଆଉ ଏଇଟାର ପ୍ରାଇସ ଟା? ଏଟାର ରେଟ ବି ସେମ ରହବା, 22,500। 22,500 ଟଙ୍କାରେ ଆସି ଯାଉଛେ। ଦେଖୁନ୍, କେନ୍ତା ବଢିଆ କଲେକ୍ସନ ଏଇଟା ଅଛି ଯେ। କାମ ବି ତ ପୁରା ଫାଇନ ଫାଇନ ଅଛି। ଏଇଟା ଗୋଟେ ଆସିଗଲା ଦେଖୁନ୍, ରାଉଣ୍ଡ ଟେରାକୋଟାରେ। ଏଇଟା ବି ଫୁଲ ଟିସୁ ନା? ହଁ, ଫୁଲ ଟିସୁ। ଫୁଲ ଟିସୁ ରେ ଅଛି, ଅରେଞ୍ଜ କଲର ରେ ଦୁଲହନ କଲେକ୍ସନ ଦେଖୁନ୍, ବହୁତ ବଢିଆ ଲାଗବା। ଏଇଟା ପାର୍ଟି ୱେର ଲାଗି ବହୁତ ବଢିଆ କଲେକ୍ସନ ଟେ ଅଛି। ଏଇଟା ହଉଛେ ଆଁଚଲଟା ତାର, ଆଉ ଏଇଟା ହଉଛେ ଫୁଲ ବଡିଟା। ଏଇଟାର ପ୍ରାଇସ ଟା କେତେ ରହୁଛେ? ଏଟା 24,000 ପଲେଇ ଆଇବା। 24,000 ଟଙ୍କାରେ ଏଇଟା ଆସି ଯାଉଛେ ଦେଖୁନ୍। ତାର ବାଦ ଏଇଟା ଗୋଟେ ଆସିଗଲା ପିଙ୍କ କଲର ରେ, ପିଙ୍କ ରେ ଏଇଟା ଅଛି ଦେଖୁନ୍, ଏଇଟା ମେହେନ୍ଦି କଲର କମ୍ବିନେସନ ଅଛି। ଇତାର ଆଁଚଲଟା ଟିକେ ଦେଖମା, ଏଇଟା ହଉଛେ ଆଁଚଲଟା ଦେଖୁନ୍। ଆଉ ଇତାର ଫୁଲ ବଡିଟା ଟିକେ ଦେଖମା। ଇ କଲର କମ୍ବିନେସନ ତ ଟିସୁ ଉପରେ ବହୁତ ବଢିଆ ଲାଗ୍ସି। ଏଇଟାର ପ୍ରାଇସ ଟା କେତେ ରହବା? ଏଟା 24,500 ପଲେଇ ଆଇବା। 24,500 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଯାହାକେ ଟିକେ କମ ରେଟ ରେ ଟିସୁ ଦରକାର, ତାଟା ମିଳିଯିବା। ଏଟା 20,500 ରେ ପଲେଇ ଆଇବା। ଫୁଲ ଟିସୁ ହେ? ହଁ, ଫୁଲ ଟିସୁ ରେ ଅଛି। ବାକି 20,000? 20,500 ରେ ପଲେଇ 500 ଟଙ୍କାରେ ଆସି ଯାଉଛେ। 20,500 ରେ ଦେଖୁନ୍ ଫୁଲ ଟିସୁ ଆସି ଯାଉଛେ। ଟିକେ କମ ରେଟ ରେ ଯାହାକେ ଦରକାର ଦେଖୁନ୍, ବହୁତ ବଢିଆ କଲେକ୍ସନ ଏଇଟା ବି ଅଛି। ଡିଜାଇନ ବି ତ ଏତାର ପୁରା ବଢିଆ ଅଛି। ଏଟା ପାଟ ଉପରେ ସବୁ ଦେଖାମା। ଏବେ ଆମେ ପାଟ ଉପରେ ଦେଖମା। ହଁ, ଅରିଜିନାଲ ପାଟ ହାଫ ଟିସୁ ଉପରେ। ଅରିଜିନାଲ ପାଟ ଆଉ ହାଫ ଟିସୁ ଉପରେ ଦେଖମା। ଏଇଟା ହଉଛେ ଆଁଚଲଟା ତାର ଦେଖୁନ୍, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛେ ଫୁଲ ବଡିଟା। ଇ କଲେକ୍ସନ ଆଜିକାଲି ବହୁତ ଚାଲୁଛେ ଦେଖୁନ୍। ଏଟା 14,000 ଆଇବା, ଏଟା ହାଫ ବିଚିତ୍ରା ହେ। ହାଫ ବିଚିତ୍ରା ନା? ହଁ। 14,000 ଟଙ୍କାରେ। ହଁ, ଏଟା ଫୁଲ ବିଚିତ୍ରା ଆଇବା। ଏଟା 12,500 ପଲେଇ ଆଇବା। ଏଟା 12,500 ରେ ଫୁଲ ବିଚିତ୍ରା, ଆଉ ସେଟା ଥିଲା ହାଫ ବିଚିତ୍ରା ରେ ଦେଖୁନ୍। ହଁ। ଏଇଟା ହଉଛେ ଆଁଚଲଟା ତାର, ଆଉ ଏଇଟା ହଉଛେ ଫୁଲ ବଡିଟା, ପୁରା ଅରିଜିନାଲ ପାଟରେ ଏଇଟା ଅଛି। ପୁରା ପିଓର ରେ ଅଛି। ତାର ବାଦ ଏଇଟା ଦେଖିଦଉନ୍, ଏଇଟା ଗୋଟେ ବହୁତ ବଢିଆ ସାଇନିଂ କଲର ଟେ ଅଛି ଦେଖୁନ୍। ଏଇଟା ଅଛି ପ୍ୟାରଟ ଗ୍ରୀନ ର ଲାଇଟ କଲର ରେ ଅଛି। ଏଇଟା ଗୋଟେ କଲର କମ୍ବିନେସନ ବହୁତ ବଢିଆ ଅଛି। ଏଇଟା ହଉଛେ ଆଁଚଲଟା ତାର। ଏଟା ହାଫ ଟିସୁ ଉପରେ ଆଇବା। ଏଇଟା ହାଫ ଟିସୁ ରେ ଅଛି। ହାଫ ଟିସୁ ରେ ଅଛି। ଆଉ ଏଇଟା ହଉଛେ ଫୁଲ ବଡିଟା। 12,500 ପଲେଇ ଆଇବା। 12,500 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟାର କଲର ଅପସନ ମିଳିଯିବା ଭାଇ? ହଁ, ଯୁଡେ କଲର ଅଛି ଏଇଥିରଟା। ଏଇଟା ଯୁଡେ କଲର ଅଛି। ଦେଖୁନ୍, ଯୁଡେ କଲର ଅଛି ଏଇଟା। ଆଉ ତାର ପ୍ରାଇସ ଟା କେତେ ରହୁଛେ? ସେଇ ସେମ୍ ପ୍ରାଇସ? ସେମ୍ ରହବା, 12,500। 12,500 ରେ ଏଇଟା ସ୍କାଏ କଲର ଅଛି ଆଉ ବ୍ଲୁ କଲର ରେ ଦେଖୁନ୍, ହାଫ ଟିସୁ ରେ ଅଛି। ଆଁଚଲଟା ଦେଖୁନ୍, ସାଇନିଂ ତ ବହୁତ ବଢିଆ ଆସୁଛେ। ଏଇଟା ହଉଛେ ଫୁଲ ବଡିଟା, 12,500 ଟଙ୍କାରେ ଏଇଟା। ଏଟାର ଯଦି ଅରିଜିନାଲ ପାଟରେ ଖାଲି ଦରକାର, ସେଟା ବି ଗୋଟେ ଅଛି। ଏଇ ଡିଜାଇନଟା? ହଁ, ଏଇ ଡିଜାଇନ ରେ ରହବା। ଏଇ ଡିଜାଇନଟା ଯଦି ଅରିଜିନାଲ ପାଟରେ ଖୋଜୁଛନ୍ ଦେଖୁନ୍। ଏଟା ପିଓର ପାଟରେ ଆଇବା। ଏଟା ରେଟ ଟା ବି କମ ଆଇବା। ଏଟା 10,500 ରେ ପଲେଇ ଆଇବା। ଏଟା 10,500 ଟଙ୍କାରେ ଆସି ଯାଉଛେ। ଏଇଟା ହଉଛେ ତାର ଆଁଚଲଟା ନା? ହଁ, ଆଁଚଲଟା ଏନ୍ତା କିଛି। ଏଇଟା ହଉଛେ ଆଁଚଲଟା। ଆଉ ଏଇଟା ହଉଛେ ଫୁଲ ବଡିଟା। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ କଲେକ୍ସନ ଆସିଗଲା। ଏଇଟା ବି ପାଟରେ? ପାଟରେ। ଅରିଜିନାଲ ପାଟରେ ନା? ଅରିଜିନାଲ ରେ ଆଇବା। ଆଉ ଏଇଟା ହଉଛେ ଆଁଚଲଟା ଦେଖୁନ୍, ଆଁଚଲ ତ ବହୁତ ବଢିଆ ସାଇନିଂ ଆଉଛେ, କପର ସଲଫେଟ କଲର ରେ ଆଁଚଲଟା ଅଛି। ଆଉ ଏଇଟା ହଉଛେ ଫୁଲ ବଡିଟା ଦେଖିଦଉନ୍। ଫୁଲ ବଡିଟା, ଇ କଲରଟା ବହୁତ ସାଇନିଂ ଆଉଛେ ଦେଖୁନ୍, ପୁରା ଏଇଟା ପୁରା ଟିସୁ ସୂତାର। ଏଇଟା ହଉଛେ ଫୁଲ ବଡି। ଏଇଟା ପ୍ରାଇସଟା କେତେ ରହୁଛେ? 15,500 ପଲେଇ ଆଇବା। 15,500ରେ। ଏଇଟା ଗୁଟେ ରାନୀ କଲରରେ ଆସିଗଲା ନେ? ଏଇଟା ହାଫ ଟିସୁରେ ରହବା। ଏଇଟା ହାଫ ଟିସୁରେ। ଆଞ୍ଚଲଟା ଟିସୁ ଆଉ ଏଇଟା ବଡିଟା ଅରିଜିନାଲ ବଡିଟା ପାଟରେ ନା? ଏଇଟା ହଉଛେ ଫୁଲ ବଡିଟା ଦେଖିଦଉନ୍। ଆଉ ଏଟାର ପ୍ରାଇସଟା କେତେ ରହୁଛେ? ଏଇଟା 18,500 ପଲେଇ ଆଇବା। 18,500। ଏଇଟା ଡିଜାଇନଟା ଦେଖୁନ୍, ସେ ଛୁଆ ବେଲେ ଯେନ୍ କାହାଣୀ ଶୁନିଥିଲେ, ସେ କୁଆ ମାନେ ପାଏନ୍ ପିଇବାଟା, ହେଇ ଟାଇପରେ ଏଇଟା, ହେଇ ଡିଜାଇନ ଉପରେ ଅଛେ ନାଇଁ କେଁ? ଆଉ ଏଇଟା ଆସିଗଲା ଦେଖୁନ୍, ଫୁଲ ବଡିଟା ଦେଖୁନ୍, ଏଇଟା ଅଛି ପିଚ୍ କଲର, ଏଇଟା ପାଟ। ପାଟ ଉପରେ। ପାଟରେ ଅଛି, ବାକି ଟିସୁ ମିତାଲ ପୁରା ସାଇନିଂ ଆଉଛେ ନାଇଁ କେଁ? ହଁ, ହଁ, ହଁ। ଫୁଲ ବଡିଟା ଦେଖୁନ୍, ପୁରା ଟିସୁ ମିତାଲ ସାଇନିଂ ଆଉଛେ। ଏନ୍ତା ସେମ୍ କଲରର ଫୁଲ ଟିସୁ ବି ଦେଖା ହେଇଥିଲା। ତଲେ ଅଛି, ଏଇଟା 17,000 ପଲେଇ ଆଇବା, ଏଇଟା ପାଟରେ ଅଛି। ଏଇଟା 17,000 ଟଙ୍କାରେ, ହଁ। ଅରିଜିନାଲ ପାଟରେ ଅଛି ଦେଖୁନ୍। ତାର ବାଦ ଏଇଟା ଗୋଟେ କଲରରେ ଆର୍ ଗୋଟେ ଟିକେ ଅଲଗା ଡିଜାଇନ ଏଇଟା ଆଇବା। ଏଟା ରେଟଟା ବି ବହୁତ କମରେ ପଲେଇ ଆଇବା, ଏଇଟା 14,000 ପଲେଇ ଆଇବା। ଏଇଟା 14,000 ଟଙ୍କାରେ। ଦେଖୁନ୍, ଏ 14,000 ଟଙ୍କାରେ ଆସିଗଲା। ଏଇଟା ହଉଛି ଆଞ୍ଚଲଟା ତାର ଦେଖୁନ୍, ଆଉ ଫୁଲ ବଡିଟା ଟିକେ ଦେଖିଦେମା, ଏଇଟା ହଉଛି ଫୁଲ ବଡିଟା। ଏଇଟା 14,000 ଟଙ୍କାରେ ଏଇଟା ଆସିଯାଉଛି। ଗ୍ରୀନ କଲର ଆଉ ଡିପ୍ ପିଚ୍ କଲରରେ ଅଛି। ଏଇଟା ଗୋଟେ ଆସିଗଲା ଦେଖୁନ୍, ଲାଇଟ କଲର ଉପରେ ଗୋଟେ ଅରିଜିନାଲ ପାଟରେ ଆସିଗଲା। ସେ କୋଣାର୍କ ଚକ୍ର ଯେନ୍ ଡିଜାଇନ ରହିସି, ହେତିରଟା, ହେତିର ପ୍ୟାଟର୍ନ ହିସାବେ ପ୍ୟାଟର୍ନରେ ଅଛି ନା? ଆଞ୍ଚଲଟା ବି ହେଇ ପ୍ୟାଟର୍ନରେ ଅଛି ଦେଖୁନ୍। ହେଇ ପ୍ୟାଟର୍ନରେ ଟିକେ ରହବା। ଏଇଟା ହଉଛି ଫୁଲ ବଡିଟା। ଲାଇଟ କଲରରେ ଯାହାକେ ପସନ୍ଦ, ବହୁତ ବଢିଆ ଅରିଜିନାଲ ପାଟଟି ପଲେଇ ଆସିଲା। ଏଇଟା 15,500ରେ ପଲେଇ ଆଇବା। 15,500 ଟଙ୍କାରେ ଆସି ଏଇଟା ଗୋଟେ ହାଫ ଟିସୁଟେ ରହିଥିଲା ପ୍ଲେନରେ। ଏଇଟା ହାଫ ଟିସୁ? ହଁ, ହାଫ ଟିସୁ। ଏଇଟା ମିନି ବୁଟିରେ ଅଛି ନା? ମିନି ବୁଟିରେ ଅଛି। ଏଇଟା ରେଟଟା 12,500 ଆଇବା। ଏଇଟା 12,500ରେ ବ୍ଲାକ କଲରରେ ଆଞ୍ଚଲଟା ଅଛି ଆଉ ରେଡ କଲର ଏଇଟା ଅଛି ଫୁଲ ବଡିଟା ଦେଖୁନ୍। ଏ କୁମ୍ଭ ଡିଜାଇନ ଅଛି ମିନି ବୁଟିରେ। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଗୋଟେ ଅରିଜିନାଲ ପାଟ ପୁରା। ହଁ, ଏଇଟା ହାଫ ଟିସୁରେ ଆଇବା। ଏଇଟା ହାଫ ଟିସୁରେ? ହାଫ ଟିସୁରେ ଆସିଗଲା ଦେଖୁନ୍। ଏଇଟା ହଉଛି ବ୍ଲୁ କଲରର ଆଞ୍ଚଲଟା ଅଛି ଦେଖୁନ୍। ସାଇନିଂ ଲାଗି ତ ପୁରା ଫୁଲ ଜନା ନାଇଁ ପଡବା ଟିସୁର ଡିଜାଇନ ମାନେ, ବାକି ବହୁତ ବଢିଆ ବଢିଆ କଲେକ୍ସନ ଆସିଯାଇଛି। ଏଇଟା 17,000 ପଲେଇ ଆଇବା। ଏଇଟା 17,000 ଟଙ୍କାରେ ଆସିଯାଉଛି ଦେଖୁନ୍। ଏଇଟା ବି ହାଫ ଟିସୁ ଆଇବା। ଏଇଟା ବି ହାଫ ଟିସୁରେ ଅଛି ଦେଖୁନ୍, ବ୍ଲୁ କଲରରେ, ବ୍ଲୁ ଆଉ କପର ସଲଫେଟରେ ନା? ବ୍ଲୁ କପର ସଲଫେଟରେ ଆଇବା। ଆଞ୍ଚଲଟା କପର ସଲଫେଟରେ ଅଛି ଦେଖୁନ୍, ଡିଜାଇନ ଦେଖୁନ୍, ଝୁଟି ଡିଜାଇନ ଏଇଟା ପୁରା ଅଛି। ଆଉ ଏଇଟା ହଉଛି ଫୁଲ ବଡିଟା ଦେଖିଦଉନ୍। ଆଉ ତାର ପ୍ରାଇସଟା କେତେ ରହୁଛି? ଏଇଟା 18,700 ପଲେଇ ଆଇବା। 18,700 ଟଙ୍କାରେ ଏଇଟା ଆସିଯାଉଛି। ଏଇଟା ମିକ୍ସ ପାଟର କେତେଟା ଭେରାଇଟି ଦେଖିଦେମା। ଏଇଟା ହଉଛି ମିକ୍ସ ପାଟର କେତେଟା ଭେରାଇଟି ଆମେ ଦେଖିଦେମା ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ତାର, ଝୁଟି ଡିଜାଇନରେ ଆଞ୍ଚଲଟା ଅଛି ନା? ଆଉ ଫୁଲ ବଡିଟା ଟିକେ ଦେଖମା, ଏଇଟା ହଉଛି ଫୁଲ ବଡିଟା ଜାମ୍ବୁ କଲରରେ ଅଛି। ଏଇଟା ରେଟଟା 8,700 ହେବା। ଏଇଟା 8,700 ଟଙ୍କାରେ ଆସିଯାଉଛି। ଏଇଟା ଗୋଟେ ଦେଖୁନ୍, ଏଇଟା ଡବଲ ସପ୍ଟାରେ ଆସିଗଲା। ଏଇଟା ବି 8,700 ହେବା। ଏଇଟା ବି 8,700 ଟଙ୍କାରେ ଆସିଯାଉଛି, ଡବଲ ସପ୍ଟାରେ ଦେଖୁନ୍। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ତାର ମାନେ ଧଡ଼ିରେ ବର୍ଡର କାମ ଯେନ୍ଟା ରହୁଛି, ବହୁତ ଡିମାଣ୍ଡ ରହୁଛି। ହଁ। ହେତିର କାମ କରାହେଇଛି। ଏଇଟା ମିକ୍ସ ପାଟ ଉପରେ ଅଛି। ଏଇଟା ବି ସେମ୍ ରହିବା 8,700। ଏଇଟା ବି 8,700 ଟଙ୍କାରେ ଆସିଯାଉଛି। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଅରିଜିନାଲ ପାଟ? ନାଇଁ, ମିକ୍ସ ହେ। ମିକ୍ସରେ ଅଛି? ମିକ୍ସରେ ଅଛି, ବାକି ଏନ୍ତା କରାହେଇଛି କଲର। ହଁ। ଡବଲ କଲର ସାଇନିଂ ବଇ ଯେନ୍ଟା ବହୁତ ଡିମାଣ୍ଡ ରହୁଛି ଏଥିରେ। ଏଇଟା ହଉଛି ମାତ୍ର ଗୋଟେ ପିସ୍ ଆଭେଲେବଲ ଅଛି ଏଇଟା। ଏଇଟା ଗୋଟେ ପିସ୍ ଆଭେଲେବଲ ଅଛି, ବାକି ସବୁ ଷ୍ଟକ୍ ଆଉଟ ହେଇଗଲାନ। ହଁ, ହଁ, ହଁ। ଏଇଟା ବି 8,700ରେ ଆଇବା। ଏଇଟା 8,700 ଟଙ୍କାରେ ଦେଖୁନ୍। ଏଇଟା ବାକି ପୁରା ଅରିଜିନାଲ ପାଟ ମିତାଲ ଅଛି ନା? ଏଇଟା ଗୋଟେ ଆସିଗଲା ଦେଖୁନ୍। ନବକୁଠିରେ ଆଇବା। ନବକୁଠି ଡିଜାଇନରେ ଅଛି। ନବକୁଠିରେ, କିନ୍ତୁ ତାର ଅପଗ୍ରେଡେଡ ଡିଜାଇନ ହେ। ନବକୁଠିଟା ଯେନ୍ତା ବଡିରେ ପୁରା କାମ ଦଉଥିଲେ, ଏନ୍ତା ବଡିରେ ପୁରା ନବକୁଠି କାମ ନାଇଁ, ଉପରେ ତଲେ ବର୍ଡରରେ ଯେନ୍ତା ଅରିଜିନାଲ ପାଟରେ ହାଇ ଡିଜାଇନ ହଉଛି, ଏନ୍ତା ହିସାବ କରାହେଇଛି। ହଁ। ଏଟାର ରେଟଟା 9,700 ଆଇବା। 9,700 ଟଙ୍କାରେ ଏଇଟା ଆସିଯାଉଛି ଦେଖୁନ୍। ଫୁଲ ବଡିରେ ନବକୁଠି ବି ଦରକାର ବେଲେ ଏଇଟା ମିଲିଯିବା, ଏଇଟା 9,500 ପଲେଇ ଆଇବା। ଏଇଟା 9,500 ଟଙ୍କାରେ। ହଁ। ଏଇଟା ଅରିଜିନାଲରେ ଅଛି? ନାଇଁ, ମିକ୍ସରେ ଅଛି। ଏଇଟା ସବୁ ମିକ୍ସରେ ଅଛି? ସବୁ ମିକ୍ସରେ। ବାକି ସାଇନିଂ ତ ପୁରା ସେ ଅରିଜିନାଲ ମିତା ଲାଗୁଛି ନା କି? ପୁରା ପିଓର ବାକି ସାଇନିଂ ଆଇବା। ଆଉ ପିନ୍ଧଲେ ବି ବହୁତ ସୁନ୍ଦର ଲାଗବା। ହଁ। ଏଇଟା ହଉଛି ଦେଖୁନ୍, ଏଇଟା ବି 9,700 ପଲେଇ ଆଇବା, ନବକୁଠିରେ ଅଛି। ଏଇଟା ପୁରା ଅଫିସିଆଲ ପ୍ୟାଟର୍ନରେ ଗ୍ରେ ବ୍ଲାକରେ ରହିବା। ଗ୍ରେ ବ୍ଲାକରେ ଅଛି। ଆଉ ଏଇଟା ଦେଖୁନ୍, ଏଇଟା ଗୋଟେ ଆସିଗଲା ତାଜମହଲ ଡିଜାଇନରେ ନା? ତାଜମହଲ ଡିଜାଇନ, ଏଇଟା ମିକ୍ସ ପାଟ। ମିକ୍ସ। ଏଇଟା ହଉଛି ଆଞ୍ଚଲଟା ତାର, ଏଇଟା ମେରୁନ କଲରରେ ଅଛି। ହଁ, ମେରୁନରେ ଆଇବା। ଆଉ ଫୁଲ ବଡିଟା ଏଇଟା ମେହେନ୍ଦି କଲରରେ ଅଛି ଦେଖୁନ୍। ଡିଜାଇନ ତ ବହୁତ ବଢିଆ ଲାଗୁଛି। 8,700 ଟଙ୍କାରେ ଦେଖୁନ୍। ପୁରା ଦୁଲହନ କଲେକ୍ସନ ମାନେ ଆଜି ଆସିଯାଇଛେ ପାଟର। ଯାହାକେ ପାଟ ଦରକାର ଦେଖୁନ୍, ଥରେ ଖାଲି କ୍ରିଷ୍ଣା ହ୍ୟାଣ୍ଡଲୁମକେ ଭିଜିଟ କରୁନ୍। ଆପଣମାନଙ୍କୁ ଏଇନୁ ପୁରା ୟୁନିକ ୟୁନିକ ଡିଜାଇନର ପାଟ ପୁରା ଚିପ୍ ରେଟରେ ମିଲିଯିବା। ଏଇଟା 9,200 ଆସବା। ଏଇଟା 9,200 ଟଙ୍କାରେ ଏଇଟା ଆସିଯାଉଛି ଦେଖୁନ୍। ଏଇଟା ଗୋଟେ ଆସିଗଲା, ଏଇଟା ଗୋଟେ ରାଉଣ୍ଡ ଟେରାକୋଟାରେ ମେହେନ୍ଦି କଲରରେ ଅଛି। 8,700 ପଲେଇ। ଏଇଟା 8,700 ଟଙ୍କାରେ ଆସିଯାଉଛି। ଏହା କଟନ ଶାଢ଼ୀର କେତେଟା ଭେରାଇଟି ଦେଖେଇଦେମା। ଏବେ ଆମେ କଟନ ଶାଢ଼ୀର ଦେଖିଦେମା। ଦେଖୁନ୍, ଏଇଟା ହଉଛି ଫୁଲ ବଡିଟା ଦେଖିଦଉନ୍, ଏଇଟା ସୁମତି କଲରରେ ନେ? ହଁ, ସୁମତି କଲରରେ ଅଛି, ଥାନ। ପ୍ଲେନ ବର୍ଡର ଶାଢୀ। ଆସି। ଇଟା ତ ସବୁବେଲେ ଚାଲିଥିସି ନାଇଁ କେଁ? ଆଉ ଇଟା ହଉଛେ ଆଁଚଲଟା ତାର, ରେଡ କଲର ରେ ଅଛେ। 2700 ପଲେଇ ଆଇବା। 2700 ଟଙ୍କାରେ ଇଟା ଆସି ଯାଉଛେ। ଇଟା ସବୁ ବ୍ଲାଉଜ ପିସ୍ ଆସି ଯାଉଛେ ଏଥିରେ। ସବୁ। ଇଟା ଦେଖୁନ୍, ଇଟା ବି ଥାନ ଶାଢୀ ଆସିଗଲା। ଇଟା ବାକି ବଡିରେ କାମ ହେଇଛେ, ଇଟା ପ୍ଲେନ ଥିଲା। ହେଟା ପ୍ଲେନ ଥିଲା, ଏଟା ବଡିରେ ଏନ୍ତା କିଛି ୱାର୍କ ରହେବା। ଆଁଚଲଟା ସେମ୍ ରହେବା, ଆର୍ ରେଟଟା ବି ସେମ୍ ରହେବା, 2700 ଆସବା। 2700 ଟଙ୍କାରେ। ହେଇ ସେମ୍ ପ୍ରାଇସ ରେ ଇଟା ମିଲି ଯାଉଛେ ଦେଖୁନ୍। ଇଟା ଗୁଟେ ଆସିଗଲା ଦେଖୁନ୍, ଇଟା ଗଜ ଡିଜାଇନ ରେ ଅଛେ, ଗଜ ଆଉ ଇଟା ଘର ଡିଜାଇନ ରେ ଅଛେ ଦେଖୁନ୍। ଇଟା 3000 ଆସବା। ଇଟା 3000 ଟଙ୍କାରେ ପୁରା ୟୁନିକ ଡିଜାଇନ ଟେ ଇଟା ଅଛେ ଥାନ ଶାଢୀ ଉପରେ। ତାର ବାଦ ଇଟା ଗୁଟେ ଦେଖିଦଉନ୍, ଇଟା ଗୁଟେ ଥାନ ଶାଢୀରେ ଆସିଗଲା। ଇଟା ବିନା ବ୍ଲାଉଜ ବାଲା ଆଏସି। ଆଉ ଇତାର ଆଁଚଲ ବି ଟିକେ ମିନିମାଲ ବାଗିର ଆଏସି। ଅଫିସିଆଲ ପ୍ୟାଟର୍ନ ରେ ଯାକେ ଦରକାର, ମସ୍ତ ଲାଗ୍ସି ଶାଢୀଟା। ଆଉ ଇତାର ପ୍ରାଇସ? ରେଟଟା 2800 ରହେବା। 2800 ଟଙ୍କାରେ ଇଟା ଆସି ଯାଉଛେ। ତାର ବାଦ ଇଟା ଗୋଟେ ଦେଖୁନ୍, ଇଟା ଗୋଟେ ବହୁତ ବଢିଆ ଲାଗୁଛେ। ଆଉ ଇଟା ଏସ୍ ଡିଜାଇନ ରେ ଅଛେ ନେ? ଆଉ ଇତାର ପ୍ରାଇସ ଟା? 2800 ରହେବା। 2800 ଟଙ୍କାରେ ଇଟା ଆସି ଯାଉଛେ। ତାର ବାଦ ଇଟା ଗୋଟେ ଦେଖୁନ୍, କଫି କଲର ରେ ଆସିଗଲା, କଫି କଲର ବହୁତ ବଢିଆ କଲେକ୍ସନ ଟେ। ଆଘୁ ତ ଇଟା ପ୍ଲେନ ଦଉଥିଲା ନା ବଡିଟା, ଏବେ ବୁଟି ଡିଜାଇନ ଦେଇ ଦଉଛେ ଇଟା। ଛୋଟ ଛୋଟ। ଏଟା ବି 2800 ଆସବା। ଏଟା 2800 ଟଙ୍କାରେ ଆସି ଯାଉଛେ। ହରିଣ ଅଛେ ଦେଖୁନ୍, ଡବଲ ହରିଣରେ। ଏଟା ଗୋଟେ ଲାଇଟ କଲର ରେ ଆସିଗଲା। ଏଟା ବି ବିନା ବ୍ଲାଉଜ ପିସ୍ ବାଲା ଆଏବା। ଏଟା ବିନା ବ୍ଲାଉଜ ପିସ୍ ରେ। ବିନା ବ୍ଲାଉଜ ପିସ୍ ଆଏବା। ଏଟା ରେଟଟା 2600 ଆସବା। 2600। ବ୍ଲାଉଜ ପିସ୍ ନାଇନ ବୋଲିକରି ଟିକେ କମ ଅଛେ ନାଇଁ କେଁ? ହଁ, ହଁ। ତାର ବାଦ ଏଟା ଗୋଟେ ଦେଖୁନ୍, ଏଟା ଗୋଟେ ସେ ମିଲନ ସପ୍ଟା ଡିଜାଇନ ଦେଇ ଦେଇଛେ ନାଇଁ, ବର୍ଡର ଟିକେ ଉପରେ। ହଁ, ଆଉ ଇତାର କାମଟା ଯେନ୍ କରାହେଇଛେ, ଡବଲ ବର୍ଡର ବାଗି ଲାଗ୍ବା, ଏତ୍କି କାମ ଯେନ୍ କରାହେଇଛେ। କାମଟା ହେନ୍ତା ଲାଗୁଛେ। 2800 ରହେବା। ଏଟା 2800 ଟଙ୍କାରେ ଆସି ଯାଉଛେ। ଏଟା ବି 2800 ଆସବା। ଏଟା ବି 2800। ବ୍ଲାଉଜ ପିସ୍ ଏଟା ଆସି ଯାଉଛେ। Blouse piece. Light colour ରେ ଅଛେ ନା? ଦେଖୁନ୍, ଆଉ ତାର ବାଦ ଏଟା ଗୋଟେ ଆସିଗଲା ସୁମତି କଲର ରେ ଦେଖୁନ୍। ଏଟା ପ୍ଲେନ ଯେନ୍ ଦେଖା ହେଇଥିଲା ମେହେନ୍ଦିରେ, ଏଟା ତାର ଗୋଟେ କଲର ଅପସନ। କଲର ଅପସନ ଟେ। ଏଟା ହଉଛେ 2800 ରେଟ ରହେବା। ଏଟା 2800 ରହେବା। 2800 ଟଙ୍କାରେ ବିନା ବ୍ଲାଉଜ ପିସ୍ ରେ ଦେଖୁନ୍, 2800 ଟଙ୍କାରେ ଆସି ଯାଉଛେ। ତାର ବାଦ ଏଟା ଗୋଟେ ଆସିଗଲା 3D pattern ରେ ନା? ଏଟା ଅଛି ଛୋଟ ଛୋଟ ଧାଡ଼ି, ତିନି ଲାଇନ ସପ୍ଟା ଏଟା ଦେଉଛେ, ଏଟା ଗୋଟେ ସପ୍ଟା ଡିଜାଇନ ଦେଉଛେ ଦେଖୁନ୍। 3000 ରେ ପଲେଇ ଆଇବା। ଏଟା 3000 ଟଙ୍କାରେ ଆସି ଯାଉଛେ। ଏହା ଟିକେ ବଡ଼ ଶାଢ଼ୀ ମାନେ ଦେଖେଇଦେମା। ଏନ୍ତା ହାଇ ରେଟ ର ଆସି, 6-7 ହଜାର ଉପରଟା। ଏଟା ଗୋଟେ ଡବଲ ସପ୍ଟାରେ ଡବଲ ବର୍ଡର। ଏଟା ବ୍ଲୁ ର କମ୍ବିନେସନ ରେ ଅଛି ଦେଖୁନ୍, ଏ କପର ସଲଫେଟ କଲର। ଆଉ ଏଟା ରେଡ କଲର ର ଆଞ୍ଚଲ ଅଛି, ଆଉ ଏଟା ହଉଛେ ଫୁଲ ବଡିଟା ଦେଖୁନ୍, କପର ସଲଫେଟ କଲର ରେ ଅଛି। ଆଉ ଏଟାର ପ୍ରାଇସ ଟା କେତେ ରହୁଛେ? 7800। 7800 ଟଙ୍କା ଡବଲ ସପ୍ଟାରେ। ଏଟା ଗୋଟେ ୟୁନିକ କଲର ଟେ ଅଛି ଦେଖୁନ୍, ଅଫିସିଆଲ ପ୍ୟାଟର୍ନ ଟେ ପୁରା। ଆଉ କଲର ବି ତ ପୁରା ୟୁନିକ ଅଛି, ଡିପ୍ ଗ୍ରେ କଲର ରେ ଅଛି ଦେଖୁନ୍। ଆଉ ଏଟା ହଉଛେ ଆଞ୍ଚଲଟା ରେଡ କଲର ରେ ଅଛି। ଆଉ ଫୁଲ ବଡିଟା ଦେଖମା, ଏଟା ହଉଛେ ଫୁଲ ବଡିଟା। ଏଟା ଚଉଡ଼ା ବର୍ଡର ରେ ପୁରା ଅଛି ନା? ହଁ, ପୁରା ଚଉଡ଼ା ବର୍ଡର, ଡବଲ ବର୍ଡର ରହେବା। ଏଟା 7600 ପଲେଇ ଆଇବା। 7600 ଟଙ୍କାରେ ହାତୀ ଡିଜାଇନ ରେ ଅଛି ଦେଖୁନ୍। ଏଟା ଗୋଟେ କଲର କମ୍ବିନେସନ ତ ମସ୍ତ ଅଛି ପୁରା ଏଟା ଦେଖୁନ୍। ଏଟା ଲାଇଟ କଲର ରେ ଅଛି, ଏଟା ପିଙ୍କ କଲର ରେ ନାଇଁ? ହଁ, ପିଙ୍କ ରେ ବ୍ଲାକ ର କମ୍ବିନେସନ ଅଛି। ବ୍ଲାକ ନାଇଁ ସେ, କଫି। କଫି ରେ ଅଛି, ହଁ। ଏଟା ହଉଛେ ଆଞ୍ଚଲ ଆଉ ଏଟା ହଉଛେ ଫୁଲ ବଡିଟା ଦେଖୁନ୍। ଇ ଡିଜାଇନଟା ତ ବହୁତ ବଢିଆ ଲାଗୁଛେ। ଏଟା 9200 ଆସବା। 9200 ଟଙ୍କାରେ ଏଟା ଆସି ଯାଉଛେ ଡବଲ ସପ୍ଟାରେ। ଏଟା ଗୋଟେ ଆସିଗଲା ଦେଖୁନ୍, ବକ୍ସ ପ୍ୟାଟର୍ନ ରେ ଅଛି। ପିଓର ସପ୍ଟାରେ ଆସବା। ଏଟା 7500 ପଲେଇ ଆଇବା। ଏଟା 7500 ଟଙ୍କାରେ ଆସି ଯାଉଛେ। ଏଟା ଗୋଟେ ଦେଖୁନ୍, ଏଟା ଆସିଗଲା ଆଠ ବର୍ଡର ବାଲା। ହଁ, ଆଠ ବର୍ଡର ବାଲା ଆସବା। ଏଟା ହଉଛେ ଆଞ୍ଚଲଟା ରେଡ କଲର ରେ ଅଛି ଦେଖୁନ୍, ଆଉ ପୁରା ସେ ଗୋଲ୍ଡେନ କଲର ର ପୁରା ବର୍ଡର ଟା ଅଛି ନାଇଁ କେଁ? ଗୋଲ୍ଡେନ ବର୍ଡର ଆସବା। ଏଟାର ରେଟ 7200 ଆସବା, ଆଉ ଏଟାର ଆଉ ଗୋଟେ କଲର ଟେ ବି ଆଭେଲେବଲ ଅଛି। 7200 ଏଟା? ହଁ। ତାର ବାଦ ଏଟା ଗୋଟେ ଦେଖୁନ୍। ଏଟା ଅରିଜିନାଲ ତାର ମାନେ ଡିଜିଟାଲ ପ୍ୟାଟର୍ନ ଯେନ୍ଟା ଶାଢ଼ୀ ର ଟେକ୍ସଚର ବାଲାଟା। ହଁ। ଏଟା ଅଛି ଏଟା। ଏଟା ଅରିଜିନାଲ ପୁରା ସମ୍ବଲପୁରୀରେ ଅଛି। ଦେଖୁନ୍, ଆସିଗଲା ଏଟା ଡିଜିଟାଲ ପ୍ୟାଟର୍ନ ରେ ଶାଢ଼ୀଟା। ଏଟା ଆପଣ ତାର ମାନେ ଟଚ୍ କରବେ ଶାଢ଼ୀ କେ ବୋଇଲେ ଜାନି ପାରବେ। ଏନ୍ତା ଟେକ୍ସଚର କାମ କରା ହେଇଛି। ଦେଖୁନ୍, କେନ୍ତା କାମ ହେଇଛି ଦେଖୁନ୍, ପୁରା ଫାଇନ ୱାର୍କ ହେଇଛି ଏଟା। ଏଟା 6000 ପଲେଇ ଆଇବା। ଏଟା 6000 ଟଙ୍କାରେ ଆସି ଯାଉଛେ। ତାର ବାଦ ଏଟା ଗୋଟେ ଆସିଗଲା ଦେଖୁନ୍, ଏଟା ଲହରୀ ସପ୍ଟା ଡିଜାଇନ ମଝିରେ ଦେଇଛେ ନାଇଁ? ହଁ। ଲହରୀ ଡିଜାଇନ ଅଛି, ସପ୍ଟା ନାଇଁ ନା, ବାକି ଲହରୀ ଡିଜାଇନ ରେ ଅଛି। ଏଟା 6500 ପଲେଇ ଆଇବା। 6500 ଟଙ୍କାରେ ଛଅ ବର୍ଡର ବାଲା ଦେଖୁନ୍। ତାର ବାଦ ଏଟା ଗୋଟେ ଦେଖୁନ୍, ଏଟା ଗୋଟେ ୟୁନିକ ଡିଜାଇନ ଟେ ପୁରା ଆସିଗଲା। ଏଟା ହଉଛେ ନର୍ତ୍ତକୀ ଡିଜାଇନ ରେ ଆସିଗଲା ଦେଖୁନ୍, ନର୍ତ୍ତକୀ ଡିଜାଇନ ରେ ଡବଲ ବର୍ଡର। ଏଟାର ପ୍ରାଇସ ଟା କେତେ ରହବା? ଏଟା ବି 6500 ପଲେଇ ଆଇବା। ଏଟା ବି 6500 ଟଙ୍କାରେ ଆସି ଯାଉଛେ ଦେଖୁନ୍। ଏଟା ନବକୁଠି ଅଛି କଟନ। ଏଟା ନବକୁଠି ଆସିଗଲା। କଟନ ଅରିଜିନାଲ ସମ୍ବଲପୁରୀ ରେ ନା? ସମ୍ବଲପୁରୀ, ହଁ। ଏଟା ହଉଛେ ଆଞ୍ଚଲଟା, ଆଉ ଏଟା ହଉଛେ ଫୁଲ ବଡିଟା ଦେଖୁନ୍, ନବକୁଠିରେ ଅଛି। ଆଉ ଡିଜାଇନ ବି ତ ବହୁତ, ଏଇଟା କଲର ବି ତ ବହୁତ ବଢିଆ ଅଛି, ପୁରା ପାଟ ଡିଜାଇନ ଅଛି ଦେଖୁନ୍। ସାଇନିଂ କଲର ଆଇବା, ପୁରା ବଢିଆ ଲାଗବା। ଏଟାର ରେଟଟା 7500 ପଲେଇ ଆଇବା। 7500 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ତାର ବାଦ ଏଟା ଗୋଟେ ଦେଖୁନ୍, ଅରେଞ୍ଜ ସାଙ୍ଗେ ଏଟା ବ୍ଲାକ ର କମ୍ବିନେସନ ଅଛି ନାଇଁ? ଏଟା ସେ ଆଠ ଧଡ଼ି ଯେନ୍ ଦେଖିଥିଲେ, ତାର କଲର ଅପସନ ଟି ଏଟା। କଲର ଅପସନ ରେ ଆସିଗଲା। ଗ୍ରେ କଲର ର ଏଟା ବର୍ଡର ଟା ଦେଇଛେ ନାଇଁ କେଁ? ବର୍ଡର ଆଞ୍ଚଲ ଗ୍ରେ ରେ ଆଇବା। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍, ମୟୂର ଡିଜାଇନ ରେ। ଏଇଟା 3D pattern. 5800 ପଲେଇ ଆଇବା। 5800 ରେ ଛଅ ବର୍ଡର। ହଁ, ଛଅ ବର୍ଡର ଆଇବା। କେତେ କମ ପ୍ରାଇସ ରେ ମିଲୁଛେ, ପୁରା ବିଶ୍ୱାସ ବି ନାଇଁ ଲାଗବାର। ଏଇଟା ଗୁଟେ ଆସିଗଲା ଦେଖୁନ୍। ଏଇଟା 5400 ପଲେଇ ଆଇବା। ଏଇଟା 5400 ରେ। ହଁ। 5400 ରେ ଛଅ ବର୍ଡର ବାଲା ଦେଖୁନ୍। କେତେ କମ କମ ପ୍ରାଇସ ରେ କେନ୍ତା ୟୁନିକ ୟୁନିକ ଡିଜାଇନ ଆସିଛେ ଦେଖୁନ୍। ଏଟା ଧଡ଼ି ସପ୍ତା ସାତ ଧଡ଼ି ଉପରେ ଆସବା, 6500। ଏଇଟା ସାତ ଧଡ଼ି। ଏଇଟା ତଲେ ରହେବା ଚାର ବର୍ଡର ଆଉ ଉପରେ ରହେବା ତିନ ବର୍ଡର ନାଇଁ? ଆଉ ଡବଲ ସପ୍ତା ବି ଆସି ଯାଉଛେ। ଡବଲ ସପ୍ତା ବି ଆଇବା, 6500 ଆଇବା। 6500 ଟଙ୍କାରେ। ଏଇଟା ଗୁଟେ 1 ଫୁଟିଆ ବର୍ଡର। ଏଇଟା ତ ଆଜିକାଲି ବହୁତ ଚାଲିଛେ ନା? ଏଇଟା 6000 ପଲେଇ ଆଇବା। ଏଇଟା 6000। ଇତାର କଲର ଅପସନ ବି ମିଲି ଯାସି ନା? ହଁ, ଇତାର ଆଉ ଗୁଟେ ରାମା ଗ୍ରୀନ ଟେ ବି ଅଛି। ଏଇ ସେମ୍ ପ୍ୟାଟର୍ନ ରେ। ସେମ୍ ପ୍ୟାଟର୍ନ ରେ ରାମା ଗ୍ରୀନ ଅଛି, ଆଉ ଏଇଟା ପିଙ୍କ କଲର ରେ ଅଛି। ହଁ, ଏଇଟା ପିଙ୍କ ରେ ଅଛି। ଯାହାକେ ଯେନ୍ଟା ଭଲ ଲାଗବା, ଜଲଦି ଜଲଦି ଅର୍ଡର କରୁନ୍। ଦେଖୁନ୍, ଏଇଟା ଗୁଟେ ଆସିଗଲା, ଏଇଟା ଗୁଟେ ଡବଲ ସପ୍ତାରେ ଆସିଗଲା। ଏଇଟା ଡବଲ ସପ୍ତାରେ ଅଛି। ଏଇଟା ହଉଛି ଆଞ୍ଚଲଟା। ବଢିଆ ରେଟ ରେ ବି ମିଲିଯିବା, ମାତ୍ର 7000 ରେ ପଲେଇ ଆଇବା। ଏଇଟା 7000 ଟଙ୍କାରେ, ହଁ। ସିଙ୍ଗଲ ମୟୂରରେ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍, 7000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୁଟେ ଆସିଗଲା ଡବଲ ସପ୍ତାରେ, ଏଇଟା ଚେସ୍ ପଟି ସପ୍ତା ଅଛି ନା? ହଁ। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଏଇଟା 6000 ପଲେଇ ଆଇବା। ଏଇଟା 6000 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୁଟେ ଆସିଗଲା ପେରେ ପେରେ ଡିଜାଇନ ରେ ଦେଖୁନ୍, ଡବଲ ସପ୍ତା ଅଛି, ପେରେ ପେରେ ଡିଜାଇନ ଅଛି। ଏଇଟା ହଉଛେ ତାର ଆଞ୍ଚଲଟା, ଆଞ୍ଚଲ ଦେଖିଦଉନ୍, ଆଞ୍ଚଲ ଡିଜାଇନଟା ବି ବହୁତ ବଢିଆ ଅଛି। ଏନ୍ତା କିଛି ସପ୍ତା କାମ ପଲେଇ ଆଇବା। ବ୍ଲାଉଜ ରେ ବି ଏଇଟା ସପ୍ତା ଡିଜାଇନ ଅଛି ନା? ସପ୍ତା ଡିଜାଇନ ପଲେଇ ଆଇବା। ଆଉ ଏଇଟା ହଉଛେ ଫୁଲ ବଡିଟା ଦେଖୁନ୍, ପେରେ ପେରେ ଡିଜାଇନ ରେ ଅଛି। ଆଉ ଏଟାର ପ୍ରାଇସ୍ ଟା କେତେ ରହୁଛେ? 7600। 7600 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୁଟେ ଦେଖୁନ୍, ସିଙ୍ଗଲ ସପ୍ତାରେ ଅଛି। ଏଇଟା ସେ ବିଚିତ୍ରାପୁରୀର ଡିଜାଇନ ଦେଇ ଦେଇଛେ ନା? ହାଫ ବିଚିତ୍ରାରେ ଅଛି। ଏଇଟା 7000 ରେଟ ପଲେଇ ଆଇବା। 7000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୁଟେ ବି ସିଙ୍ଗଲ ସପ୍ତା ଅଛି, ପୁରା ୟୁନିକ ଡିଜାଇନ ସପ୍ତା ଅଛି, ବଡିର ମଝିରେ ଅଛି ଦେଖୁନ୍ ଏଇଟା। ଏଇଟା 6800 ପଲେଇ ଆଇବା। ଏଇଟା 6800 ଟଙ୍କାରେ ଆସି ଯାଉଛେ। ଯାହାକେ ଯେନ୍ଟା ପସନ୍ଦ ଜଲଦି ଜଲଦି ଅର୍ଡର କରୁନ୍। ଏଇଟା 6500 ଆସବା। ଏଇଟା 6500 ରେ। ଏଇଟା ବି ସିଙ୍ଗଲ ସପ୍ତାରେ ଅଛି ଦେଖୁନ୍। ସିଙ୍ଗଲ ସପ୍ତା, ଏଇଟା ବି ସାତ ଧଡ଼ି ରହବା। ଆଉ ଏଇଟା ଗୁଟେ ଆସିଗଲା, ଏଇଟା ଡବଲ ସପ୍ତାରେ ଅଛି, ଚଉଡ଼ା ବର୍ଡର ଅଛି, କପର ସଲଫେଟ ର ଏଇଟା ଆଞ୍ଚଲଟା ଅଛି ଦେଖୁନ୍। ଆଉ ଫୁଲ ବଡିଟା ଟିକେ ଦେଖିଦେମା, ଏଇଟା ହଉଛେ ଫୁଲ ବଡିଟା, ଏତାର ଲୁକ୍ ଗୁଟେ ଦେଖୁନ୍ କେନ୍ତା ଅଲଗା ଆସବା ଯେ ପୁରା ପିନ୍ଧଲେ। ଆଉ ଏତାର ପ୍ରାଇସ୍ ଟା କେତେ ରହୁଛେ? 7600 ଆସବା। 7600 ଟଙ୍କାରେ ଏଇଟା ଆସିଯିବା। ଏଇଟା ଗୁଟେ ଆସିଗଲା ବେବି ପିଙ୍କ ରେ ନା? ବେବି ପିଙ୍କ ରେ ଅଛି, ବେବି ପିଙ୍କ ରେ ବ୍ଲୁ ର କମ୍ବିନେସନ ଅଛି ଦେଖୁନ୍। ଏଇଟା ହଉଛେ ଆଞ୍ଚଲ ଡିଜାଇନଟା। ଆଉ ଫୁଲ ବଡିଟା ଟିକେ ଦେଖିଦେମା, ଏଇଟା ହଉଛେ ଫୁଲ ବଡିଟା, ଏଇଟା ହଉଛେ ବୋଇତ ଡିଜାଇନ ରେ ଅଛି, ଡବଲ ସପ୍ତା ଅଛି। ଏଇଟା 7800 ପଲେଇ ଆଇବା। ହରିଣ ମାନେ ଦୌଡୁଛନ୍ ଦେଖୁନ୍। 7000? 7800। 7800 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ କମ ରେଟ ର ଦେଖୁନ୍, ସେ ସଚିପର ଶାଢୀଟା ଯେନ୍ଟା ସଚିପର ଶାଢୀ। ଏଇଟା 3500 ରେ ପଲେଇ ଆଇବା। 3500 ଟଙ୍କାରେ? 3500। ଏଇଟା ବି 3500। ଏଇଟା ବି ହ୍ୱାଇଟ କଲର ମିଲିଯିବା ନାଇଁ କି? ହ୍ୱାଇଟ କଲର ମିଲିଯିବା। ଆଉ ଇତାର ରେଡ କଲର ମିଲବା? ବହୁତ ଲୋକ ତ କମେଣ୍ଟ କରୁଛନ୍ କି ରେଡ କଲର ଦରକାର ବୋଲି। ରେଡ ଟା ନାଇଁ ମିଲବା। ଇତାର ହ୍ୱାଇଟ, ଇ ମଠାଟା, ୟେଲୋ ତିନିଟା କଲର ଆସେ। ତିନିଟା କଲର ଆସି ଯାଉଛେ। ତାର ବାଦ ଦେଖିଦେମା ଆମେ। ଟିକେ ଉପର ରେଞ୍ଜ ର ତାର ମାନେ ଶାଢୀ ମାନେ ଦେଖିଦେମା, 7000 ର ଆସବା, କିନ୍ତୁ ଇତାର କାମଟା ପୁରା ସଫା, ପୁରା କ୍ଲିନ ଆଉ ପୁରା ୟୁନିକ କଲର କମ୍ବିନେସନ ରେ ଆସବା। ଆଉ ଏଇଟା ୟେଲୋ କଲର ରେ ଅଛି ନେ? ଏଇଟା ପୂଜା ପାଠ, ବିହା ବନ୍ଦନ ସବୁ ଲାଗି ଦେଖୁନ୍, ବହୁତ ବଢିଆ କଲେକ୍ସନ ଟେ ଏଇଟା ଆସି ଯାଇଛେ। ଏଇଟା ପୁରା କାମ ବି ତ ଦେଖୁନ୍, ଇନ ପୁରା ଫାଇନ କାମ ହେଇଛେ, ପୁରା ଗାରେ ଗାରେ କାମ ଅଛି। ୱାର୍କ ରହବା, ଯେନ୍ଟା ବି ଶାଢୀ ହେ ଦେଖା। ଆଉ ତାର ପ୍ରାଇସ୍ ଟା 7000 ଟଙ୍କା ତ? 7000। ଏଇଟା ଗୁଟେ ଆସିଗଲା, ଏଇଟା ଜାଗର ଡିଜାଇନ ରେ ଦେଖୁନ୍, ଜାଗର ଡିଜାଇନ ରେ କେତେ ସୁନ୍ଦର କଲେକ୍ସନ ଟେ ଆସିଗଲା ଯେ। ଏଇଟା ହଉଛେ ଆଞ୍ଚଲଟା, ଆଉ ଫୁଲ ବଡିଟା ଟିକେ ଦେଖମା, ଏଇଟା ବି ବହୁତ ବଢିଆ ଲାଗୁଛେ ଦେଖୁନ୍। ଆଉ ପ୍ରାଇସ୍ ଟା ଏତାର କେତେ ରହୁଛେ? ସେମ୍ ରହବା 7000। 7000 ଟଙ୍କାରେ ଏଇଟା। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଡବଲ କଲର ରେ ଆସି ଯାଉଛେ। ଏଇଟା ଆସିଗଲା ଛଅ ବର୍ଡର ବାଲା ନେ, ଆଉ ଏଇଟା ମଝି ଯୁଡେ ବର୍ଡର ଅଛି। ଏଇଟା ଦେଖିଦଉନ୍। ଏଇଟା ଦେଖୁନ୍। ଜାଗର ଡିଜାଇନ ଦେଖିଲେ, ଏଥିରେ ବଡି ଡିଜାଇନ ଟିକେ ଅଲଗା ଅଛି, ବାକି ପ୍ୟାଟର୍ନ ଟା ସେମ୍ ରହବା। ପ୍ୟାଟର୍ନ ପୁରା ସେମ୍ ଅଛି। ହଁ। ଇ ଜାଗର ଦେଖୁନ୍, ଏଇଟା ଜାଗର ଡିଜାଇନ ର, ଏଇଟା ବଡି ଡିଜାଇନ ଟା ଖାଲି, ଏଇଟା ଗୋଟେ ବହୁତ ବଢିଆ ଡିଜାଇନ ଟେ ଅଛି ଦେଖୁନ୍। ଆଉ ଏଇଟା ଅଛି ଜାଗର ଡିଜାଇନ ର, ଏଇଟା ଡିଜାଇନ ଟେ ଅଛି। ଆଉ ଏଇଟା ବର୍ଡର ଟା ସେମ୍ ରହୁଛି, ହେଇ 7000 ଟଙ୍କାରେ। ବର୍ଡର ଆଞ୍ଚଲ ସବୁ ସେମ୍ ରହବା, ଖାଲି ବଡି ଡିଜାଇନ ଟା ଟିକେ ଅଲଗା କରାହେଇଛି। ହଁ। ସେମ୍ ରହବା, ରେଟ ଟା 7000। ଏଇଟା ବି 7000 ରେ ପଲେଇ ଆଇବା। ଏଇଟା ବି 7000 ରେ, ଛଅ ବର୍ଡର ବାଲା ନା? ଛଅ ବର୍ଡର ବାଲା ଆଇବା। ଏଇଟା ଅଛି ଦେଖୁନ୍, ଏଇଟା ଗୋଟେ ଟିକେ ଅଲଗା ପ୍ୟାଟର୍ନ ଅଛି। ରାମା ଗ୍ରୀନ ଆଉ ପିଙ୍କ ରେ ରହବା। 3D pattern ରେ। 3D pattern ରେ ରାମା ଗ୍ରୀନ ପିଙ୍କ କଲର ରେ ଆସିଗଲା। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଜାଗର ଆଉ ଦୀପ ଡିଜାଇନ ରେ ଅଛି ଦେଖୁନ୍। ଆଞ୍ଚଲଟା କଲସ ଗୋଟେ ୱାର୍କ ବି ପଲେଇ ଆଇବା। ଆଉ ଏତାର ରେଟ ଟା 8000 ରହବା। ଏଇଟା 8000 ଟଙ୍କାରେ ଅଛି। କାମ ତ ଇନର ବହୁତ ଫାଇନ ଫାଇନ ଅଛି, ଯାହାକେ ଫାଇନ ୱାର୍କ ଦରକାର, ଥରେ କୃଷ୍ଣା ହ୍ୟାଣ୍ଡଲୁମ୍ କେ ଭିଜିଟ କରୁନ୍। ଫାଇନ ୱାର୍କ ଦରକାର ବେଲେ ଇ ଶାଢୀ ମାନେ ଆପଣଙ୍କ ଲାଗି ପୁରା ବେଷ୍ଟ ରହବା। ଏଇଟା ଦେଖୁନ୍। ଇ ତଲଟା ଯେନ୍ ଦେଖିଲେ, ଏଇଟା ୱାର୍କ ବାଲା, ଏଇଟା 8000 ଆସବା। ଏଇଟା 8000 ଟଙ୍କାରେ। ଏଇଟା ଯେନ୍ ଦେଖା ହଉଛି, ଏଇଟା 9000 ଆସବା। ଏଇଟା 9000 ଟଙ୍କାରେ ଆସି ଯାଉଛି। ସିଙ୍ଗଲ ବର୍ଡର ପାଟ ଧଡ଼ି ଉପରେ ରହବା, ଏଇଟା ମାଛ ଧଡ଼ି ଉପରେ। ଆର ଡିଜାଇନ ବି ତ ବହୁତ ବଢିଆ ଅଛି ଦେଖୁନ୍। ପୁରା ୟୁନିକ ଡିଜାଇନ ପାଇବେ। ଏଇଟା 9000 ଟଙ୍କା ନା? ହଁ, 9000। 9000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ମିଲନ ସପ୍ଟାର କଲେକ୍ସନ ଦେଖୁନ୍, ମିଲନ ସପ୍ଟାର ଏକ ନମ୍ବର କଲେକ୍ସନ ଏଇଟା ଆସିଗଲା। ପୁରା ଫୁଲ ବଡିରେ ମିଲନ ସପ୍ଟା ରହେବା। ଫୁଲ ବଡିରେ ଏଇଟା ମିଲନ ସପ୍ଟା ଅଛି। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍, ମିଲନ ସପ୍ଟାରେ ଏଇଟା ଆସିଗଲା। ଆଉ ଏଇଟାର ପ୍ରାଇସଟା? 10,700 ପଲେଇ ଆଇବା। 10,700 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ୟୁନିକ୍ ଡିଜାଇନ ସପ୍ଟା, ଷ୍ଟାର ସପ୍ଟାରେ ଅଛି ନା? ଷ୍ଟାର ସପ୍ଟାରେ ବକ୍ସ ପ୍ୟାଟର୍ନ। ଏଇଟା ହଉଛି ଆଞ୍ଚଲଟା ତାର ଦେଖୁନ୍, ପରଭା ଡିଜାଇନ ଆଉ ରାଉଣ୍ଡ ଟେରାକୋଟାରେ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା ହାଫ ରାଉଣ୍ଡ ଟେରାକୋଟା, ଷ୍ଟାର ସପ୍ଟା, ଆଉ ଏଇଟା ବକ୍ସ ପ୍ୟାଟର୍ନରେ ଅଛି। ଆଉ ଏଇଟାର ପ୍ରାଇସଟା? 12,200 ରହେବା। 12,200ରେ। ଦେଖୁନ୍, 12,200 ଟଙ୍କାରେ ଏଇଟା ଆସିଯିବା। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ହଉଛି ଥମନାଲର ଶାଢୀ ନାଇଁ? ହଁ, ଫେନ୍ସି ଧଡ଼ିର ଏହା ଯେନ୍ଟା ଡିମାଣ୍ଡ ହଉଛି। ଏଇଟା ତ ବହୁତ ଚାଲିଛେ ନାଇଁ? ହଁ, ଗୁଟେ ପିସ୍ ମାତ୍ର ଆଭେଲେବଲ ଅଛି। ଆଉ ଇତାର ବ୍ଲାଉଜରେ ବି ଏନ୍ତା କିଛି କାମ ପଲେଇ ଆଇବା। ବ୍ଲାଉଜ ପିସ୍‌ରେ ବି ଫୁଲ ୱାର୍କ ଅଛି। ହଁ, ଫୁଲ ବଡି ଡିଜାଇନ ସାଙ୍ଗେ ସମାନ ଅଛି ନା? ଡିଜାଇନ ଆଞ୍ଚଲ ଯେନ୍ତା ରହେବା, ଏନ୍ତା ବ୍ଲାଉଜ ପିସ୍‌ରେ ବି କାମ ପଲେଇ ଆଇବା। ଏଇଟା ହଉଛି ଫୁଲ ବଡିଟା ଦେଖୁନ୍, ଫେନ୍ସି ବର୍ଡର ଅଛି ପୁରା। ଏଇଟା ତ ଆଜିକାଲି ବହୁତ ଚାଲିଛେ। ଏଇଟା 10,700 ପଲେଇ ଆଇବା। 10,700 ଟଙ୍କାରେ ଆସି ଯାଉଛି। ଏଇଟା ମାନେ ଯଦି କଟନ ଟିସୁ ମାନେ ଆପଣଙ୍କୁ ଦରକାର, ଯଦି ଏଇଟା ମିଳିଯିବା। ଏ କଟନ ଟିସୁରେ ଆସିଗଲା ଦେଖୁନ୍। ଫୁଲ ଟିସୁରେ ଆସି, ତାର ଧଡ଼ି ଆଉ ଆଞ୍ଚଲଟା ଟିସୁରେ ଆଇବା। ଧଡ଼ି ଆଉ ଆଞ୍ଚଲଟା ପୁରା ଟିସୁରେ ଆସୁଛେ। ଟିସୁରେ ଆସବା। ଆଉ ଇତାର କଟନ ଟିସୁ ଯେନ୍ଟା ଆସି, ସେଟା ଧଡ଼ି ଆଞ୍ଚଲଟା କଟନରେ ଆସି। କଟନରେ ଆସବା ଏଇଟା, କିନ୍ତୁ ଏଇଟା ପୁରା ଟିସୁରେ ଆସୁଛେ। ହଁ। ଆଉ ଏଇଟାର ପ୍ରାଇସଟା? 5800 ଆଇବା। 5800 ଟଙ୍କାରେ। କଲର ଅଛି। ୱାଓ, ଯୁଡେ କଲର ଅଛି ଦେଖୁନ୍, ଏଇ କଲରଟା ବି ବହୁତ ବଢିଆ ଲାଗୁଛେ। ଏଇଟା ଗୋଟେ ଆସିଗଲା। ଏକ ଫୁଲିଆରେ ଅଛି କଟନ ଟିସୁ। ଏଇଟା ଏକ ଫାଲିଆରେ କଟନ ଟିସୁ ଅଛି। ହଁ, ଗୁଟେ ତାର ମାନେ ଧଡ଼ି ଡିଜାଇନ ରହେବା। ଛୋଟ ଧଡ଼ି ରହେବା। ଛୋଟ ଧଡ଼ି ରହୁଛେ। ଏଇଟା ହଉଛି ଆଞ୍ଚଲଟା ଦେଖୁନ୍। ସବୁ ବ୍ଲାଉଜ ପିସ୍ ବାଲା ଆଇବା। ଏଇଟା ରେଟଟା 5000 ରହେବା। ଏଇଟା 5000 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଆସିଗଲା କଟନ ଟିସୁ। ଏଇଟା କଟନ ଟିସୁ ପ୍ଲେନ ବର୍ଡର ଯେନ୍ଟା ଚାଲସି। ଏଇଟା ସବୁବେଲେ ଚାଲୁଛେ ନାଇଁ କେଁ? ସବୁବେଲେ ଚାଲୁଛେ। ଏତାର କଲର ମାନେ ବି ବହୁତଟେ ବାହାରବା। ଏଟା ରେଟଟା 4300 ରହେବା। 4300 ଟଙ୍କାରେ ଆସି ଯାଉଛେ। ଏତାର କଲର ଅପସନ ମାନେ ବି ବହୁତ ସାରା ମିଲିଯିବା ଦେଖୁନ୍। ଅଲଗା ଅଲଗା କଲର ମାନେ ବି ଯଦି ଦରକାର ସବୁ ମିଲିଯିବା। ସବୁ କଲରରେ ଆସି ଯାଉଛେ। ଅରେଞ୍ଜ କଲର, ଏଇଟା ୟେଲୋ କଲରରେ ଆସିଗଲା, ପିଙ୍କ କଲର, ସବୁ କଲରରେ ଏଇଟା ମିଲିଯିବା ଦେଖୁନ୍। ଏଇଟା ଗୋଟେ ଫୁଲିଆରେ ଅଛି, ଏଇଟା 5000 ଆଇବା। ଏଇଟା 5000 ଟଙ୍କାରେ। ହଁ, 5000। ଏଇ ସବୁ ଏଇଟା 4000। 4300। 300ରେ। ଏଇଟା ମଠା କଲର, ଏଇଟା ସେ ହାଇସ୍କୁଲର ମ୍ୟାଡମ ମାନଙ୍କର ହେନ୍ତା କଲର ଅଛି ନାଇଁ? ହେନ୍ତା ଟାଇପ ଟିକେ ରହେବା। ଏଇଟା ବି ଆସିଗଲା ଦେଖୁନ୍, ଏଇଟା ବି ବହୁତ ବଢିଆ ଲାଗୁଛେ। ଏଇଟା ବି ହେଇ 4300। ହଁ, 4300 ରହେବା ସବୁ। ଏଇଟା ସବୁ 4300ର କଲେକ୍ସନ ଦେଖୁନ୍, କଲର ମାନେ ତ ବହୁତ ବଢିଆ ବଢିଆ ଅଛି। ଯାହାକେ ଯେନ୍ଟା ଭଲ ଲାଗୁଛେ, ଜଲଦି ଜଲଦି ଅର୍ଡର କରୁନ୍। ଏଇଟା 5000। 5000 ଟଙ୍କାରେ ଆସି ଯାଉଛେ। ଏଇଟା ବାପ୍ତା ପାଟ ଆଇବା। ଏଇଟା ବାପ୍ତା ପାଟ ଆସିଗଲା ଦେଖୁନ୍। ବାପ୍ତା ପାଟରେ ଏଇଟା ଗୋଟେ ବହୁତ ବଢିଆ କଲେକ୍ସନ। ପେରେ ପେରେ ତାଜମହଲ ଡିଜାଇନ ରହେବା ଏଇଟା। ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା, ପେରେ ପେରେ ତାଜମହଲ ଡିଜାଇନରେ ଏଇଟା। ଏଇଟା ଘରେ ଇଜି ୱାଶ ବି କରି ପାରବେ, 5500 ରେଟ୍ ଆଇବା। ଏଇଟା ଘରେ ବି ୱାଶ କରି ପାରବେ ନା? ହଁ, କଟନ ଟିସୁଟା ଯେନ୍ଟା ରହେସି ସେଟା ଡ୍ରାଏ ୱାଶ ଲାଗସି। କଟନ ଟିସୁଟା ଡ୍ରାଏ ୱାଶ ଲାଗବା। ହଁ। ଏଇଟା ହଉଛି ଏଇଟା ହେଦର କଲରଟେ ଅଛି, ଏଇଟା ବି 5500 ଆଇବା। ଏଇଟା ବି 5500 ଟଙ୍କାରେ ଏଇଟା। ଏଟାର ଯୁଡ଼ା ଯୁଡ଼ା ମାନେ ବାହାରି ପଡବା। ଏଇଟା ଗୋଟେ ଡବଲ ପିସ୍ ମାନେ ବି ଦରକାର। ଏଇଟା ପେରେ ପେରେ ଡିଜାଇନରେ ସବୁ। ଏଇଟା ବି ବାପ୍ତା ପାଟ ଆଇବା। ଏଇଟା ବି ବାପ୍ତା ପାଟ ଆସିଗଲା ଦେଖୁନ୍। କିନ୍ତୁ ତାର ଧଡ଼ିରେ ଟିକେ ଡିଜାଇନ ରହେବା। ଧଡ଼ିରେ କାମ କରା ହେଇଛେ। ବର୍ଡରରେ ଟିକେ କାମ ଅଛି। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇଟା ପ୍ରାଇସ୍ 5500 ଆଇବା। 5500 ଟଙ୍କାରେ। ଦେଖୁନ୍, 5500 ଟଙ୍କାରେ ଏଇଟା ଆସି ଯାଉଛି। ତ ଫ୍ରେଣ୍ଡସ୍, ଆଜି ଲାଗି ଏତକି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।